ଯେନ୍ ଭିଡିଓଟା ବନା ହଉଛେ, ଇଟା ମୋର୍ ଆବାଜ ନୁହେସେ ମୋର୍ ପ୍ରିୟ ଦର୍ଶକ ବନ୍ଧୁ। ଇ ଆବାଜଟା ସକାଲ ପାଇଲେ ଆମେ ବିଭିନ୍ନ ଜାଗାକେ ଯାଉଛୁଁ, ଯେହିଁ ଯିବ ଆବାଳ ବୃଦ୍ଧ ବନିତା, ମୋର୍ ନବଯୁବକ ଭାଇ ବହେନ, ଭାରତୀୟ ଜନତା ପାର୍ଟିର ଯେନ୍ ମାନେ ପ୍ରେମୀ ଲୋକ ଅଛନ୍ ତଥା ଇରାଶିଷ ଆଚାର୍ଯ୍ୟର ଫ୍ୟାନ ଫଲୋଅର, ତାକର ଶୁଭେଚ୍ଛୁ ଶୁଭଚିନ୍ତକ ଯେନ୍ ଆଜ୍ଞା ମାନେ ଅଛନ୍, ଯେନ୍ ମା ଭଉଣୀ ମାନେ ଅଛନ୍, ସମସ୍ତଙ୍କର ଆବାଜ ଏ। ସମକିରର କଥାକେ ନେଇକରି ଭିଡିଓ ବନେଇ ନାଇଁ ହୁଏ। କାଁ କରି ବେଲେ ଘଣ୍ଟା ଘଣ୍ଟା ସମୟ ଲାଗିଯିବା। ସମକିରର ଗୁଟେ ଅନୁରୋଧ ରହୁଛେ ଆଜିର ଇ ଭିଡିଓ ବନାବାର କେ, ଯେ ସମସ୍ତଙ୍କର ମୁହେଁ ଗୁଟେ ଆବାଜ, ଗୁଟେ ସ୍ୱର, ଗୁଟେ ତାଲ, ଗୁଟେ ଲୟରେ ସମସ୍ତେ କହୁଛନ୍, ଇରାଶିଷ ଆଚାର୍ଯ୍ୟକେ ଭଟଲି ନିର୍ବାଚନ ମଣ୍ଡଳୀର ଯେ ଉଦୀୟମାନ ରାଜନୀତିଜ୍ଞ, ଯେ ବିଦେଶ ଫେରନ୍ତା, ଯେ ବିଦେଶରେ ବାରିଷ୍ଟର ପାଠ ପଢିକରି ଆଇଛନ୍, ଯେ କି ଭାରତୀୟ ଜନତା ପାର୍ଟି ଲାଗି ବୋଲି ସର୍ବସ୍ୱ କୁର୍ବାନ କରିଛନ୍, ତାହାକୁ ମନ୍ତ୍ରୀ ପଦଟାକେ ଅଭିଷିକ୍ତ କରାଯାଉ। ଇଟା ସମସ୍ତଙ୍କର ଆବାଜ ଏ, ମୋର ପ୍ରିୟ ଦର୍ଶକ ବନ୍ଧୁ, ମତେ ଦେଖୁଥିବାର ମୋର ଅଗଣିତ ମୋର ଶ୍ରୋତା ବନ୍ଧୁ ମାନେ, ଯେ ସମସ୍ତେ କହୁଛନ୍ ଭାରତୀୟ ଜନତା ପାର୍ଟି ଲାଗି ଜେଲ ଯାତ୍ରା 9 ମାସ 10 ମାସ ତକ କରିଛନ୍ ଇରାଶିଷ ଆଚାର୍ଯ୍ୟ ବାବୁ। ଭାରତୀୟ ଜନତା ପାର୍ଟିର ପୂର୍ବତନ, ଯେ କି ଆମର ଓଡ଼ିଶା ପ୍ରଦେଶର ଯୁବ ମୋର୍ଚ୍ଚା ସଭାପତି ଦାୟିତ୍ୱ ନେଇକରି 3ରୁ 5 ବର୍ଷ ସେ ଦାୟିତ୍ୱ ସୁଚାରୁ ରୂପେ ତୁଲେଇଛନ୍। ଆର୍ ସେଥିର୍ ଲାଗି ବୋଲିକରି ଜେଲ ଯାତ୍ରା କରିଛନ୍। ତତ୍କାଳୀନ ମନ୍ତ୍ରୀ ନବ ଦାସଙ୍କର ହତ୍ୟାକାଣ୍ଡ ଉନ୍ମୋଚନ କରବାର୍ ଲାଗି ଭୁବନେଶ୍ୱରରେ ଯେନ୍ ପ୍ରୋଟେଷ୍ଟ କରିଥିଲେ, ଯେନ୍ ଆନ୍ଦୋଳନ କରିଥିଲେ, ପୋଲିସର ଆକ୍ରୋଶର ଶିକାର ହେଇକରି ଇରାଶିଷ ବାବୁକେ 3-3 ମାସ ତକ ଜେଲ ଯାତ୍ରା କରବାର୍ କେ ପଡିଥିଲା। ସେଇ ଭାରତୀୟ ଜନତା ପାର୍ଟି ଆଜ୍ ତାକର ଉପରେ ଅବହେଳା ପ୍ରଦର୍ଶନ କରୁଛେ। କାଁ କରି ଇରାଶିଷ ଆଚାର୍ଯ୍ୟର ଦୋଷ ଇଟା, ଦୁର୍ବଳତା ଇଟା ଯେ ସେ ବରଗଡ଼ ଜିଲ୍ଲାର ଆନ୍ ଆର୍ ପଶ୍ଚିମ ଓଡ଼ିଶାର ଆନ୍, ବାକି କୌଣସି କଥା କିଛି ନାଇଁନ। ଇମାନେ ଗୁଟେ ଗୁଟେ ଜିଲ୍ଲାକେ, ଗୁଟେ ସଂସଦୀୟ କ୍ଷେତ୍ରକେ ଜଣେ ମନ୍ତ୍ରୀ ଦିଆ ହେବା ବୋଲିକରି ଯେନ୍ ବର୍ତ୍ତମାନକେ ଗୁଟେ ଘୋଷଣା କରୁଛନ୍, ଯେନ୍ଥିର୍ କି ବରଗଡ଼ ଜିଲ୍ଲା ପ୍ରତି ଅବହେଳା ପ୍ରଦର୍ଶନଟା ସ୍ୱତଃସ୍ଫୂର୍ତ୍ତ ଜଣା ପଡୁଛେ। ଗତ ଥର ଯେନ୍ ସୁରେଶ ପୂଜାରୀ ଏମପି ଥିଲେ, ଆମର ପାର୍ଲାମେଣ୍ଟକେ ଯାଇଥିଲେ ବରଗଡ଼ ସଂସଦୀୟ କ୍ଷେତ୍ରରୁ, ସେ କେନ୍ତା ଦିଶନ୍ ଯେ କେହେ ନେ ଦେଖିଥେ, କୌଣସି ଜାଗାକେ ନେ ଯାଉଥେ। ବର୍ତ୍ତମାନର ଯେ ଏମପି ଅଛନ୍ ପୁରୋହିତ ଦାଦା, ଆମର କୁନା ପୁରୋହିତ, ପ୍ରଦୀପ ପୁରୋହିତ ବାବୁ, ସେ ଲୋକର ବିହା କାରନୁ ମଲା ହଜଲା ଘର ତକ ସମସ୍ତଙ୍କର ନିକେ ଯାଇକରି ଉପସ୍ଥିତ ରହୁଛନ୍, ଯେ କି ଜଣେ ଜନପ୍ରିୟ ନେତା। ସେ ତାକୁ ବି କୌଣସି ପ୍ରକାରର ମନ୍ତ୍ରୀ ପଦ ଦିଆ ନାହିଁ, ଯେ କି 2.5-2.5 ଲକ୍ଷ ମାର୍ଜିନରେ, ନରେନ୍ଦ୍ର ମୋଦି ଠାନୁ ବି ଅଧିକା ମାର୍ଜିନରେ ଜିତିକରି ସଂସଦକେ ନିର୍ବାଚିତ ହେଇକରି ଲୋକପ୍ରିୟ ହିସାବେ ଯାଇଛନ୍, ତାକର ପ୍ରତି ବି ଅବହେଳା କରାଯାଉଛେ। କାଁ କରି ବେଲେ ସେ ପଶ୍ଚିମ ଓଡ଼ିଶାର ଜଣେ ନେତା। ପଶ୍ଚିମ ଓଡ଼ିଶାକେ ସବୁବେଲେ ଖୁଡ଼ପୁର ମାନ୍ୟତା ଦିଆ ହଉଛେ। ଯେତେବେଲକେ ନିର୍ବାଚନ ହଉଛେ, ବିଭିନ୍ନ ପ୍ରକାର ପ୍ରଲୋଭନ ଦେଖେଇକରି, ବିଭିନ୍ନ ପ୍ରକାରର ଆଶା ଦେଇକରି ନିର୍ବାଚନ ବୈତରଣୀଟା ପାର ହେଇଯାଉଛନ୍। ଆପଣମାନେ ଇହାଦେ କହୁଛନ୍ ଯେ ଇଟା ଲୋକଙ୍କର ସରକାର ଏ, ଜନତାଟା ଜନାର୍ଦ୍ଦନ ଏ, ଇଟା ଲୋକତନ୍ତ୍ର ଏ, ଗଣତନ୍ତ୍ର ଏ, ଇଟା ରାଜତନ୍ତ୍ର ନାଇଁ ସେ ବୋଲିକରି କହୁଛନ୍। କିନ୍ତୁ ଜେପି ନଡ୍ଡା ଯେନ୍ଟା ନିର୍ଦ୍ଧାରିତ କରବେ, ଅମିତ ଶାହା ଯେନ୍ଟା ନିର୍ଦ୍ଧାରିତ କରବେ, ସେ ଉପରେ ଆପଣମାନେ କାଁ ହେଲା ଯେ ଚଲୁଛନ୍? ପବ୍ଲିକର ମତକେ, ଜନତା ଜନାର୍ଦ୍ଦନର ମତକେ ଆପଣ କାଁ ହେଲା ଯେ ସର୍ବମାନ୍ୟ ନାଇଁ କରବାର? ଇଟା ବୁଦ୍ଧିଜୀବୀ ମହଲରେ, ସଚେତନ ନାଗରିକ ମହଲରେ ଗୁଟେ ପ୍ରଶ୍ନବାଚୀ ରହୁଛେ ଯେ ଯେତେବେଲକେ ନିର୍ବାଚନ ହଉଛେ, ଭାରତୀୟ ଜନତା ପାର୍ଟିକେ ଭୋଟ ଦିଅ, କା କରମୁ, ଢିମକା କରମୁ ବୋଲିକରି ଜନସାଧାରଣର ଭୋଟଟା ହାସିଲ କରିକରି ନେଇଗଲା ପରେ ଲୋକଙ୍କର ସରକାର କେତେବେଲେ ହେଇପାରିଲା? ଲୋକମାନଙ୍କର ମତକେ ଆପଣ କେତେବେଲେ ସାବ୍ୟସ୍ତ କରିପାରିଲେ ଯେ ଆମର ବରଗଡ଼ ଜିଲ୍ଲାକେ କାଁ ହେଲା ଯେ ମନ୍ତ୍ରୀ ଶୂନ୍ୟ କରାଯାଇଛେ? ଭଟଲି ନିର୍ବାଚନ ମଣ୍ଡଳୀଟା ପୂର୍ବରୁ ବି ଇତିହାସ ବିଦିତ ହେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ଇ ଜାଗାରେ ସବୁବେଲେ ପ୍ରକାଶ ଦେବତା ମନ୍ତ୍ରୀ ନୁ ନେଇକରି ସୁଶାନ୍ତ ସିଂ ସବୁବେଲେ ଗୁଟେ ମନ୍ତ୍ରୀ ପଦ ମିଲିଛେ ଆମର ଭଟଲି ନିର୍ବାଚନ ମଣ୍ଡଳୀକେ। କିନ୍ତୁ ବର୍ତ୍ତମାନର 9-10 ମାସ ବିତିଗଲା ପରେ କେନ୍ ପ୍ରକାରର ଯୋଗ୍ୟତା ନାଇନ ଇରାଶିଷର ଦିହେଁ ଯେ ତାହାକୁ ମନ୍ତ୍ରୀ ପଦଟେ ବି ଦିଆ ନାଇଁ ଯିବା। ଗୁଟେ ନବଯୁବକ ଶିକ୍ଷିତ ପିଲାଟେ, ଗୁଟେ ଉଦୀୟମାନ ରାଜନୀତିଜ୍ଞଟେ, ପ୍ରେସ କନଫରେନ୍ସ ନୁ ନେଇକରି ଟୋଟାଲ ବିଧାନସଭା କ୍ଷେତ୍ରରେ ବି ହୁଲସ୍ତୁଲ କରୁଥିବାର ଲୋକ ଗୁଟେ ହେଉଛନ୍ ଇରାଶିଷ ଆଚାର୍ଯ୍ୟ, ଯିଏ କି ଲୋକଙ୍କର ଆସ୍ଥା ଭାଜନ ହେଇପାରିଛନ୍, ଲୋକଙ୍କର ସାଙ୍ଗେ ମିଶୁଛନ୍, ଦୁଃଖ ସୁଖ ଲେନଦେନ କରୁଛନ୍, ଲୋକପ୍ରିୟ ଲୋକଟେ ଇରାଶିଷ ଆଚାର୍ଯ୍ୟ ବାବୁ। ତାହାକୁ କାଁ କରି ଭାରତୀୟ ଜନତା ପାର୍ଟି ଏତ୍କି ଅବହେଳାରେ ରଖିଛେ? ଇଟା ପ୍ରତ୍ୟେକ ନାଗରିକର କ୍ୱେଶ୍ଚନ ରହୁଛେ ଭାରତୀୟ ଜନତା ପାର୍ଟିର ଶୀର୍ଷ ନେତୃତ୍ୱକେ। ଆପଣମାନେ ଇଟା ଯେନ୍ କହୁଛନ୍, ଇଟା ଲୋକଙ୍କର ସରକାର ବୋଲି ଆପଣମାନେ ଗୁଟେ କଥା କହୁନ୍, ଇଟା ଜେପି ନଡ୍ଡାର ସରକାର ହେ, ଇଟା ଅମିତ ଶାହାର ଦାଦାଗିରି ସରକାର ହେ। ଇଟା ଅମିତ ଶାହ ଯେନ୍ଟା ବୋଲୁଛନ୍ ସେ ମନ୍ତ୍ରୀ ହେବା, ସେ ମୁଖ୍ୟମନ୍ତ୍ରୀ ହେବା। ଜଣେକେ ରବର ଷ୍ଟାମ୍ପ ବନେଇକରି ମୁଖ୍ୟମନ୍ତ୍ରୀ ହିସାବେ ରଖା ହେଇଛେ, ବାକି ଫାସଲା କରୁଛନ୍ ଅମିତ ଶାହ। ପବ୍ଲିକ ସବୁ ଜାନିଲେ ନା, जनता सब जानता है। ବଲାଙ୍ଗୀର ଜିଲ୍ଲାକେ ଦୁଇ ଜଣ ମନ୍ତ୍ରୀ ଦିଆ ହେଇଛେ, ଯେନ୍ଟା କି ଉପମୁଖ୍ୟମନ୍ତ୍ରୀ ଆରୁ ଗୁଡ଼ାଏ ଗୁଡ଼ାଏ ପାୱାର ଦେଇକରି ମୁକେଶ ମହାଲିଙ୍ଗକେ ବି ଦିଆ ହେଇଛେ, ମନ୍ତ୍ରୀ ପଦ ଦିଆ ହେଇଛେ। କିନ୍ତୁ ବରଗଡ଼ ଜିଲ୍ଲା ଆମେ ସୁରେଶ ପୂଜାରୀ ନିକେ ଯାଇକରି ଆମର ହେତ୍କି ଦାବି ଉତ୍ଥାପନ କରି ନାଇଁ ପାରୁ, ଯେନ୍ଟା କି ଇରାଶିଷ ଆଚାର୍ଯ୍ୟ ହେଲେ ଲୋକ ବେଶୀ ଉପକୃତ ହେବେ। ଇଟା ଜନତା ଜନାର୍ଦ୍ଦନର ଆବାଜ ହେ, ଇଟା ମୋର ଆବାଜ ନୁହେସେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଭାରତୀୟ ଜନତା ପାର୍ଟିକେ ଭଟଲି ନିର୍ବାଚନ ମଣ୍ଡଳୀ ତଥା ବରଗଡ଼ ଜିଲ୍ଲାର ଆବାଳ ବୃଦ୍ଧ ବନିତା, ସଚେତନ ନାଗରିକ, ବୁଦ୍ଧିଜୀବୀ, ମୋର ନବଯୁବକ ଭାଇ ବହେନ, ମୋର ଗୁରୁ ଗୁରୁଜନ ମଣ୍ଡଳୀ, ମୋର ବଡ଼ ବଡ଼ଖା ମାନତା ଲୋକ ସମସ୍ତଙ୍କର ଆବାଜ ହେ। ହାତ ଯୋଡ଼ି କରି ଆମେ ନିବେଦନ କରୁଛୁ, ଉଚ୍ଚ ଶିକ୍ଷିତ ପିଲାଟେ ବିଦେଶ ଫେରନ୍ତା, ଗୁଟେ ବାରିଷ୍ଟର ଯିଏ କି ଭାରତୀୟ ଜନତା ପାର୍ଟି ଲାଗି ନିଜର ଜୀବନକେ ବି ଦାନ ଦେଇଛନ୍, ଅତି ଜଲଦି ତାହାକୁ ଗୁଟେ କ୍ୟାବିନେଟ ପାହ୍ୟାର ମନ୍ତ୍ରୀ ପଦଟେ ଦିଆଯାଉ, ନାଇଁ ତ ଭବିଷ୍ୟତ କାର୍ଯ୍ୟପନ୍ଥା ଲାଗି ଯେନ୍ ପ୍ରକାରର ପରିସ୍ଥିତି ସୃଷ୍ଟି ହେବା, ଇଥିର୍ ଲାଗି ଜେପି ନଡ୍ଡା ତଥା ଓଡ଼ିଶାର ଶୀର୍ଷ ନେତୃତ୍ୱ ଆର୍ ଆମର କେନ୍ଦ୍ରର ଶୀର୍ଷ ନେତୃତ୍ୱ ମାନେ ଦାୟୀ ରହେବେ। ପବ୍ଲିକ ଦରବାରରେ ଆପଣଙ୍କୁ ଜବାବ ଦେବାର୍କେ ପଡ଼ବା। ଯେନ୍ ସମୟକେ ପଚରାମୁ, ଭୋଟ ଦେଲା ବେଲକେ ଆମେ ଦେମୁ ଆର୍ ମନ୍ତ୍ରୀ ପଦ ରଖଲା ବେଲକେ ତମେ ନିଜେ ବାଛି କରି ରଖବ। ଇନୁ ଇଆଡ଼କେ ପବ୍ଲିକ ସମସ୍ତଙ୍କର ଡିମାଣ୍ଡ ରହେବା, ଅମକା ଲୋକ ମୁଖ୍ୟମନ୍ତ୍ରୀ ହେଲେ ଯାକ ଆମେ ଭୋଟ ଦେମୁ ବୋଲିକରି। ଧୀରେ ଧୀରେ ପବ୍ଲିକ ସଚେତନ ହେଇ ବସଲେନ। ଆପଣମାନେ ଇ ପ୍ରକାରର ଖୁଡ଼ପୋର ମାନ ଦେଖାବେ, ବରଗଡ଼ ଜିଲ୍ଲାକେ ଭାଧାଣି ବୋଲୁଛନ୍। ଇଟା ଚାଷୀ ମାନଙ୍କର ଜିଲ୍ଲା। ଇନୁ ମନ୍ତ୍ରୀ ପଦେ ମନ୍ତ୍ରୀ ଜଣେ ରହେବାର ଜରୁରୀ ଅଛେ। ଯେନ୍ ଜିନିଷ କେ ଆପଣମାନେ ବିଚାର ନାଇଁ କରବାର, ଯେନ୍ଟା କି ଆମର ବିଧାନସଭା ନୁ ଆରମ୍ଭ କରିକରି ସବୁ ଜାଗାରେ ନିଜର ବକ୍ତବ୍ୟ ଠାନୁ ରଖିକରି ପ୍ରେସ କନଫରେନ୍ସ ପର୍ଯ୍ୟନ୍ତ ଯାହିଁ ଦେଖବେ ଇରାଶିଷ ଆଚାର୍ଯ୍ୟ ଖାଲି, ଯାହିଁ ଦେଖବେ ଇରାଶିଷ ଆଚାର୍ଯ୍ୟ ଖାଲି। ତାକର କର୍ତ୍ତବ୍ୟ ସେ ସୁଚାରୁ ରୂପେ ପ୍ରତିପାଦନ କରୁଛନ୍, କିନ୍ତୁ ଆପଣମାନେ ପୁରା ପୁରା ଅବହେଳା ପ୍ରଦର୍ଶନ କରୁଛନ୍ ଭଟଲି ନିର୍ବାଚନ ମଣ୍ଡଳୀ ତଥା ଇରାଶିଷ ଆଚାର୍ଯ୍ୟ ଉପରେ। ଇ ପ୍ରକାରର ପୁନରାବୃତ୍ତି କରା ନାଇଁ ଯାଉ। ହାତ ଯୋଡ଼ି କରି ବିନମ୍ର ଅନୁରୋଧ ରହୁଛେ ଭଟଲି ନିର୍ବାଚନ ମଣ୍ଡଳୀର ଆବାଳ ବୃଦ୍ଧ ବନିତା ସମସ୍ତଙ୍କର ତରଫରୁ ଯେ ବରଗଡ଼ ଜିଲ୍ଲାକେ ମନ୍ତ୍ରୀ ଶୂନ୍ୟ କରା ନାଇଁ ଯାଉ। ଯେହେତୁ ଆପଣମାନେ କହୁଛନ୍ ଜନତାକେ ଜନାର୍ଦ୍ଦନ ବୋଲୁଛନ୍, ହେଇ ଜନାର୍ଦ୍ଦନର ବି ଗୁଟେ ଅନୁରୋଧ ରଖାଯାଉ, ଅତି ଜଲଦି ଇରାଶିଷ ଆଚାର୍ଯ୍ୟକେ ଗୁଟେ କ୍ୟାବିନେଟ ମନ୍ତ୍ରୀ ପାହ୍ୟାରେ ଅଭିଷିକ୍ତ କରବେ ବୋଲିକରି ଆମର ଦୃଢ଼ ଆଶା ରହୁଛେ। ଜୟ ଶ୍ରୀରାମ।